ନିରଞ୍ଜନ ଯାଦୁବର ଅଫିସିଆଲ ଆପଣମାନଙ୍କୁ ସ୍ୱାଗତ। ସ୍ୱାଗତମ। କାଁ କରବା ଏଛେନ୍ ଆମେ ଆଜ୍ଞା ଏଇଟା? ଦେଖ, ଏଇଟା ଖାଲି ଅଛେ କି ଅଛେ କାଣା? ଏଇଟା କେନ୍ ଯିବେ ଜାନା ହୋ? ହଁ, ହଁ। କେନ୍ଟା ସେ ବେପାରୀ ମାନେ ଧରିକି ଫେରାର କେନ୍ ବୋଲଛେ? ହଁ, ହଁ। ଏଇଟା ଖାଲି ଅଛେ। ହଁ। ଖାଲିରୁ କାଣା ହେବା ଯେ ଦେଖୁନ୍। ଏଇଟା ପେପର ଧରିଛନ୍। ସମାଜ ପେପର। ସମାଜ ପେପର। ଧରିତ୍ରୀ ନି ମିଶେ କି ସମ୍ବାଦ ନି ମିଶେ, ସମାଜ। ପେପର ପକେଇଦେଲେ ବର୍ତ୍ତମାନ। ହଁ। ପେପର ବି ଦେଖେଇ ଦଉଛେଁ। ଦେଖିପାରବେ ଆପଣ, ପେପର ଅଛି ଏଥିରେ। ସେଟା ବନ୍ଦର ମାରମା, ଆର୍ ସେଥିରୁ କାଣା ହେବା ଯେ ଆପଣମାନେ ଦେଖିବେ। କାଣା ହେବା ଦେଖମା ଆମେ। ହଁ, ହଁ। ହଁ। ଗିଲି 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 ଛୁ, ଚର୍ ଭୁସ୍। ଭୁସ୍। ଗିଲି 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 ଛୁ, ଚର୍ ଭୁସ୍। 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 ଦେଖୁନ୍ ତ କାଣା ଅଛେ ଯେ। ଚିଚି ଯାଇଛେ ରେ। ଖାଲି ପଇସା ବାହାରିଛେ ଦେଖୁନ୍। ଏ ବୁଆ। ଇ ସମାଜ ଖାଲି ପଇସା। ଦେଖ, ବନ୍ଦ ଦେଖ। ବନ୍ଦ ଦେଖୁନ୍, ହୋ ଦେଖୁନ୍। ମନେ ବି ହେଇଛେ ତ, ତମର ସମାଜ ପେପର। ହଁ, ହଁ। ଆର୍ ଧରିତ୍ରୀ ପକାର ଖାଲି 2000 ଟଙ୍କା। ଦେଖୁନ୍, ସେ ପେପର ଖାଲି ହେଇଛେ। ଆଜ୍ଞା, ହଁ, ଯେ ଧରିତ୍ରୀ ପେପର ଗଲାଲେ ଖାଲି 2000 ଟଙ୍କା ବାହାରସି ପରେ। ହଁ, ହଁ। ହେଁ? ହଁ। ହଉ। ସମାଜ ବାହାର କରାଲେ 500 ଟଙ୍କା, ହଁ। ଧରିତ୍ରୀ ବାହାର କରାଲେ 2000 ଟଙ୍କା। ହଁ। ଆର୍ ସମ୍ବାଦ ବାହାର କରାଲେ 50 ଟଙ୍କା। 50 ଟଙ୍କା। ତ ଏନ୍ତା ଅନେକ ଭିଡିଓ ଅଛେ ଆମର ପାଖେ, ଆପଣମାନେ ଦେଖିପାରବେ, ପେପରରୁ ପଇସା ହେଲା। ହଁ। ଫେର୍ ସେ ପଇସାକେ ଦେଇଦେମା ବେଲେ ଫେର୍ ପେପର ହେଇଯିବା। ପେପର ହେଇଯିବା ଫେର୍? ହଁ, ହଁ। ହଁ, ହଁ। ଆମର ହାତ ସଫେଇ କରି। ବର୍ତ୍ତମାନ ହାତ ସଫେଇ କରିଦେମା ବେଲେ ଫେର୍ ପଇସାକେ ଫେର୍ ପେପର ହେଇଯିବା। ପେପର ହେଇଯିବା ଫେର୍। ଧରି ଦଉନ୍ ଖାଲି ଦେଖିବେ। ବୋଲେ ଦେଖୁନ୍, ଏଇଟା ପଇସା ଭରଲେ। ହଁ। ପଇସା ଭରା ହେଇଛି, ଦେଖୁନ୍ ଆପଣମାନେ। ଗିଲି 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 ଛୁ, ଚର୍ ଭୁସ୍। ଆଜି ଦେଖୁନ୍। ଆଜି ଦେଖୁନ୍। ପେପର କେନ୍ତା ପଇସା, ପଇସା ପେପର, କାଣା ହଉଛି ଆଜ୍ଞା? କୁକୁଡ଼ା ଅଣ୍ଡା, ଅଣ୍ଡା କୁକୁଡ଼ା। ଅଣ୍ଡା ହେଇଯାଉଛେ। ଇଟା ହଉଛେ ହାତ ସଫେଇ କାମ, ବୁଝଲେ କି ନି? ସାଧା ଲୋକ କରି ନି ପାରେ, ତ ଯାଦୁଗର ବାବୁ କରିପାରସି। ଯାଦୁଗର ବାବୁ ମାନେ କରିପାରସନ୍ ଇଟା। ନମସ୍କାର। ନମସ୍କାର। ଜୟ ହିନ୍ଦ। ଜୟ ହିନ୍ଦ। ଆପଣମାନେ ସବସ୍କ୍ରାଇବ ନି କରବା ବେଲେ ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ ବି କରୁନ୍। ଜୟ ହିନ୍ଦ। ଜୟ ହିନ୍ଦ। ଜୟ ମା ସମଲେଇ।